ହାଏ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ଦେଖୁନ୍, ମୁଇଁ ହେଟା ଆଜି ଟମାଟୋ ଖଟା ବନାମି। ମୁଇଁ ଆଜି ଟମାଟୋ ଖଟା ପୁରା ଅଦା, ଲେସୁନ୍, ପିଆଜ୍ ଦେଇକରି ପୁରା ବନାମି। ଟମାଟୋ ଖଟା ହେନ୍ତା କରି ବନାଲେ ବହୁତ ବଢ଼ିଆ ଲାଗ୍ସି। ପହେଲା ତ ଦେଖୁନ୍, ମୁଇଁ ଏଟା କଞ୍ଚା ଲଙ୍କା, ଅଦା, ଲେସୁନ୍‌କେ ଭଲସେ ପୁରା ଚୁପି ଦେମି ହେମଦସ୍ତାରେ। ହେଟା ଦେଖୁନ୍, ମୁଇଁ ପୁରା ଭଲସେ ଚୁପି ଦେନି। ଏବେକା ମୁଇଁ ହେଟା ଟମାଟୋ ଖଟା କରବାର୍ ଲାଗି ସବୁ ରେଡ଼ି କରିଦେଇଥିନି ନ, କଟାକୁଟି କରିଦେଇଥିନି ନ। ହେଟା ଦେଖୁନ୍, ଟମାଟୋ, ପିଆଜ୍, ଅଦା, ଲେସୁନ୍ ଯେନ୍ ଚୁପି କରି ରଖିଥିନି, ମିସିଙ୍ଗା ପତର୍ ସବୁ ମୁଇଁ ରେଡ଼ି କରିଦେଇଛେଁ। ଏବେ ଫଟାଫଟ ଟମାଟୋ ଖଟା ବନେଇଦେମି। ପହେଲା ତ ଦେଖୁନ୍, ମୁଇଁ ଏଟା ଗ୍ୟାସ୍‌ରେ କରେଇ ବସେଇଦେନି, କରେଇରେ ତେଲ୍ ଦେଇଦେନି। ତେଲ୍ ତତିଗଲା ପରେ ପଞ୍ଚ ଫୁଟଣ ଦେଇଦେନି, ମିସିଙ୍ଗା ପତର୍ ଦେଇଦେନି ଆର୍ ହେଟା ଟିକେ ଫୁଟବାକେ ଦେମି। ଆଉ ଦେଖୁନ୍, ଭଲସେ ଫୁଟିଗଲା ପରେ ପିଆଜ୍ ଦେଇଦେନି। ଏବେ ପିଆଜ୍‌କେ ଟିକେ ଭାଜି ଦେମି, ବେଶୀ ନି ଭାଜେ, ଜଷ୍ଟ ଟିକେ ହାଲକା ଲାଲ୍ ହେବାର୍ ତକ୍ ଭାଜି ଦେମି। ବେଶୀ ଯଦି ଭାଜି ଦେବେ ବୋଲେ ଭଲ୍ ନି ଲାଗେ ଟମାଟୋ ଖଟା ବନାଲେ। ଲାଲ୍ କରି ଭାଜି ଦେଲେ, ଟିକେ ହାଲକା ଲାଲ୍ କରି ଭାଜି ଦେବେ ବୋଲେ ଭଲ୍ ଲାଗ୍ସି। ତାପରେ ଦେଖୁନ୍, ଏଟା ଅଦା, ଲେସୁନ୍, କଞ୍ଚା ଲଙ୍କା ଯେନ୍ ଚୁପି କରି ରଖିଥିନି, ସେଟାକେ ଏଟା ଦେଇଦେନି। ଆଉ ତିନିଟାକେ ପୁରା ଭଲସେ ଭାଜି ଦେମି, ଯେନ୍ତା କି ଅଦା ଲେସୁନ୍‌ର କଞ୍ଚା ସ୍ମେଲ୍ ଯିବା, ସେ ହିସାବରେ ଭାଜି ଦେମି। ଦେଖୁନ୍, ଏଟା ମୁଇଁ ପୁରା ଭାଜି ଦେନି ଭଲସେ। ଏବେକା ଦେଖୁନ୍, ଏଟା ଟମାଟୋ ଦେଇଦେମି। ହେଟା ଦେଖୁନ୍, ମୁଇଁ ଟମାଟୋ ଦେଇଦେନି। ତାପରେ ଟମାଟୋ ଦେଲା ପରେ ଟିକେ ଘାଣ୍ଟି ଦେନି। ଏବେକା ହେଥିରେ ମୁଇଁ ଦେମି ମୋର୍ ଗୁଣ୍ଡ ମସଲା ମାନେ ଯାହା ଦେବାର୍ କଥା। ଆଉ ଦେଖୁନ୍, ମୁଇଁ ନୁନ୍ ଦେଇଦେନି, ତାପରେ ହଲ୍ଦି ଟିକେ, ଲଙ୍କା ଗୁଣ୍ଡ ଟିକେ ଦେଇଦେମି। ହଲ୍ଦି, ଲଙ୍କା ଗୁଣ୍ଡ ଦେଲେ କାଁ ହେସି କି ଟମାଟୋ ଖଟା ଭଲ୍ ଲାଗ୍ସି, ତାର୍ ଫ୍ଲେଭରଟା ଭଲ୍ ଲାଗ୍ସି ଦେଲେ। ଆପଣମାନେ ବି ଘାଏ ଦେଇ ଦେଖିବେ ନି ଦେବାର୍ ବେଲେ, ଆର୍ କେନ୍ତା ଲାଗଲା ଇଏ ମତେ କମେଣ୍ଟ କରି କରି ଜନାବେ। ହେନ୍ତା କରି ଘାଏ ଟମାଟୋ ଖଟା ଆପଣମାନେ ବି ଦିନେ କରି ଦେଖିବେ। ମୋର୍ ଭିଡ଼ିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ତାହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ଭିଡ଼ିଓ ମାନଙ୍କୁ ଲାଇକ୍, କମେଣ୍ଟ କରିବେ। ହେଟା ଦେଖୁନ୍, ମୁଇଁ ଟମାଟୋକେ ଢାପି ଦେଇଥିନି, ଟମାଟୋ ପୁରା ସିଝି ଯାଇଥିଲା ନ ବି। ଏବେକା ମୁଇଁ ହେଟା ଦେଖୁନ୍, ପିଠା ପାତିଆରେ ଟମାଟୋକେ ପୁରା ଭଲସେ ବିଲେଇ ଦଉଛେଁ। କାଁ ହଉଛେ କି ଏବର୍ ଟମାଟୋ ମାନେ ଟିକେ ନି ବିଲବାର୍। ହେଟା ଦେଖୁନ୍, ଭଲସେ ପୁରା ବିଲେଇ ଦେନି। ତାପରେ ମୁଇଁ ହେଟା ଦେଖୁନ୍, ପୁରା ଭଲସେ ବିଲେଇ ଦେନି। ଏବେ ଯେତ୍କି ପାଏନ୍ ଦରକାର୍, ମୁଇଁ ସେ ହିସାବରେ ହେଟା ଦେଖୁନ୍, ପାଏନ୍ ଦେଇଦେମି। ଟମାଟୋଟା ଟିକେ ଖଟା କରମି, ଟମାଟୋ ଖଟା ଚକେଲରେ ଖାଏବାର୍ ଲାଗି କରିଛେଁ ତ ବୋଲେ ଭଲ୍ ହେବା ଟିକେ ଝୋଲ୍ ଟାଇପ୍‌ର କଲେ। ହେଟା ଦେଖୁନ୍, ମୁଇଁ ପାଏନ୍ ଦେଇ ଦେଇଥିନି, ପାଏନ୍ ପୁରା ଭଲସେ ବି ଫୁଟି ଯାଇଥିଲା ନ। ଏବେ ମୋର୍ ଟମାଟୋ ଖଟା ହେଟା ଦେଖୁନ୍, ରେଡ଼ି ହେଇଗଲା।